ତ ଭେଜ୍ ବିରିୟାନୀ ବନାବାର୍ ଲାଗି ଇନ ମସରୁମ୍ ଆଉ ମଟରକେ ମୁଇଁ ଫ୍ରାଏ କରୁଛେଁ। ତାକେ ଭଲସେ ପୁରା ଟିକେ ନୁନ୍ ଟିକେ ଦେଇକରି ଫ୍ରାଏ କରିଦଉଛେଁ। ତାରପରେ ବିନ୍ସକେ ନେଇଥିଲି, ବିନ୍ସ କାଟିକରି ବିନ୍ସକେ ବି ଫ୍ରାଏ କରିଦେଲି ଭଲସେ। ଆଉ ପନିରକେ ମୁଇଁ ମ୍ୟାରିନେଟ୍ କରିକି ରଖିଥିଲି ଟିକେ 10-15 ମିନିଟ୍, ନୁନ୍ ଟିକେ ଆଉ ମିର୍ଚା ଗୁଣ୍ଡ ଟିକେ ଏମିତି ଦେଲେ ବହୁତ ଭଲ୍ ଲାଗ୍ସି। ତାପରେ ମୁଇଁ ତାକେ ବି ଫ୍ରାଏ କରିଦେଲି। ପନିରକେ ସବୁବେଲେ ୟୁଜ୍ କରବା ଆଗରୁ ଟିକେ ମ୍ୟାରିନେଟ୍ କରିଦେଲେ ବଢ଼ିଆ ଲାଗ୍ସି। ପନିର ବି ଫ୍ରାଏ ହେଇଯିବା। ପନିର ଫ୍ରାଏ ହେଇଗଲା ପରେ ହେଇ କରେଇରେ ମୁଇଁ ତେଲ୍ ନେଇକରି ଏଥିରେ ମୁଇଁ ସେ ମସଲାଟା ବନାମି। ତ ଏଥିରେ ମୁଇଁ ତେଲ୍ ନେଇଯାଉଛେଁ ଆଉ ଟିକେ ବାକି ଗୁଟା ମସଲା ପକେଇଦେଲି। ଆଉ ଟିକେ ମିର୍ଚା ପାଉଡର ପକେଇଦେଲି କଲର୍ ଆସ୍ବା ବୋଲିକିରି। ଆଉ ପିଆଜ୍ ଦୁଇଟା ବଡ଼ ବଡ଼ଟା କାଟିକରି ମୁଇଁ ରଖିଥିଲି ଲମ୍ବା ଲମ୍ବା କରି, ହେଟାକେ ମୁଇଁ ଏଥିରେ ପକେଇକରି ଏଛେନ୍ ଭଲସେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଫ୍ରାଏ କରମି। ତ ଟିକେ ବାକି ନୁନ୍ ପକେଇଦେଲି ପିଆଜରେ, ତାକି ଜଲ୍ଦି ସେଇଟା ଗୋଲ୍ଡେନ୍ ବ୍ରାଉନ୍ ହେଇକରି ଫ୍ରାଏ ହେଇଯାଇସି। ନୁନ୍ ଟିକେ ପକେଇଦେଲେ ଜଲ୍ଦି ଫ୍ରାଏ ହେସି। ତ ଏଇଟା ଅଧା ହେଇଗଲା ପରେ ମୁଇଁ ଅଦା ଲସୁନ୍ ପେଷ୍ଟ ଟିକେ ବାଟିକରି ନେଇଥିଲି, ଏଟାକେ ପକେଇଦେଲି ଏଥିରେ, ଆଉ ଦୁଇଟା ମିଶେଇକରି ଭଲସେ, ମାନେ ତାର କଞ୍ଚା ସ୍ମେଲଟା ଯିବାର ତକ୍ ତାକେ ଭଲସେ ଫ୍ରାଏ କର୍ମା। ହେଇଗଲା ପରେ ତେଲ ମାନେ ଛାଡ଼ିଯିବା, ତ ଏଥିରେ ମୁଇଁ ପୁତନା ପତର ବହୁତଟେ, ପୁରା ଗୋଟେ ମୁଠା ପୁରା ଏଇଟା ପକାଲି। ପୁତନା ପତର ଏଥିର୍ ମେନ୍ ଇନଗ୍ରେଡ଼ିଏଣ୍ଟ ହେ। ପୁତନା ପତର ପକାଲେ ହିଁ ବହୁତ ଭଲ୍ ଲାଗ୍ସି। ଆଉ ମତେ ସ୍ପେସିଆଲି ବିରିୟାନୀରେ ମିଣ୍ଟ ଲିଭ୍ସ ବହୁତ ଭଲ୍ ଲାଗ୍ସି, ବେଲେ ମୁଇଁ ଟିକେ ଜହ ପକାସି, ଆଉ ଟିକେ କମ୍ ପକାଲେ ବି ହେବା। ତାପରେ ଏଇଟା ଟିକେ ବେଲ୍ କଷଲା ପରେ ମୁଇଁ ଏଇଟା ମସଲା ଯେନ୍ଟା ବନେଇଛେଁ, ଦହିଥି ଜିରା ପାଉଡର, ଧନିଆ ପାଉଡର, ମିର୍ଚା ପାଉଡର, ହଲ୍ଦି ଆଉ ବିରିୟାନୀ ମସଲା ଆଉ ଟିକେ ବାକି ଗରମ ମସଲା ସବୁକେ ଦହିରେ ନେଇକରି ଫେଣ୍ଟି ଦେଇଛେଁ, ପୁରା ଭଲସେ ମିକ୍ସ କରିଦେଇଛେଁ। ଆଉ ଇ ମସଲାକେ ଇନ ପକାମି। ଆଉ ଏଟାକେ ଭଲସେ ଏଛେନକା ଭାଜ୍ମା ମସଲାକେ ଭଲସେ। ତାପରେ ନୁନ୍ ଦେଇଦେଲି ମୁଇଁ ଏଥିରେ। ମସଲାକେ ମିକ୍ସ କଲା ବେଲେ ଏଥିରେ ନୁନ୍ ଦେଇଦେଲେ ବି ଚଲସି, ମୁଇଁ ପଛେ ନୁନ୍ ଦେଇଦେଲି। ଏତେ ଟିକେ ବେଲେ ତାକେ ଭଲସେ ଟିକେ ଭାଜା ଭୁଜି କଲା ପରେ ଦୁଇଟା ଟମାଟୋ ନେଇଥିଲି, ଏଥିରୁ ସେ ଟମାଟୋର ମଝିକେ ମୁଜି ମାନେ ଥିସି ଭିତରେ ଯେନ୍, ହେଟାକେ ଅଲଗେଇ କରି ଲମ୍ବା ଲମ୍ବା କରି କାଟି ଦେଇଥିଲି, ହେଟା ପକେଇଦେଲି। ଆଉ ମିର୍ଚା ଗୋଟା ଗୋଟାଟା କେତେଟା ପକେଇଦେଲି ଏଥିରେ। ମିର୍ଚାକେ ନାଇଁ କାଟି, କାଣା କି ଏଇଟା ଜଲାବା ବୋଲିକିରି ଗୋଟାଟା ମୁଇଁ ପକେଇଛେ। ଆଉ ସବୁକେ ମିଶେଇ ମୁସା କରି ଫେର୍ ଟିକେ ଭାଜି ଭୁଜା ଦେଲି। ତାରପରେ ଯେନ୍ ଭେଜିଟେବୁଲ୍ ମାନେ ଫ୍ରାଏ କରିକି ରଖିଥିଲି, ତାପରେ ଉପରେ ଏଇଟା ମୁଇଁ ପକେଇଦେଲି। ଆଉ ସବୁ ମିକ୍ସ କରିକିରି ଟିକେ ମିକ୍ସ କରିଦେମା ସବୁ ଯାକ ଭେଜିଟେବୁଲ୍, ମସଲାଟା କୋଟ୍ ହେଇଯିବା ଭଲସେ। ତାପରେ ଲାଷ୍ଟରେ ପନିର ପକାଲି। ପନିରଟା ଆଗରୁ ପକାଲେ ଆଉ ଘାଣ୍ଟି ଉଠା ଦେଲେ ପୁରା ଭାଙ୍ଗି ଯାଇସି, ହେଥିଲାଗି ପନିରଟା ଟିକେ ପଛେ ପକାଲି। ଆଉ ଫିର୍ ମିକ୍ସ କରିଦେମା ସବୁ ଯାକ। ତ ମସଲା ପୁରା ରେଡ଼ି ହେଇଗଲାନ। ତାପରେ ଏଟାକେ ଏନ୍ତା ଦମ୍ ଦେମା ଅଛି ନା ବଡ଼ଟେ ଗଞ୍ଜରେ, କାଣା କି ବେଶୀ ବିରିୟାନୀ ଆଏ, ତ ମୁଇଁ ବଢ଼ିଆଟେ ଗଞ୍ଜ ନେଇଛେଁ। ଟିକେ ତେଲ ଦେଇକିରି ତାକେ ସବୁଆଡ଼େ ତେଲକେ ଯେନ୍ତା ହେବା, ତା ଗଞ୍ଜକେ ଟିକେ ମୁଇଁ ଏଇଟା ଏନ୍ତା ବୁଲେଇ ଦଉଛେଁ। ତ ବଡ଼ଟେ ଡେକ୍ଚି ନେଇଛେଁ ଏଇଟା, ଜହ ବୋଲିକରି କମ୍ ଛୋଟ ଡେକ୍ଚିରେ କଲେ ବି ହେବା, ଏମାଉଣ୍ଟ ଅନୁସାରେ। ତ ତଲେ ମସଲାକେ ଦେଇଦେଲି। ଏଟା ବନାଲା ବେଲେ ସେ ନନ୍ଦମାନେ ସମସ୍ତେ ଥିଲେ, ଦେଖୁଥିଲେ କେନ୍ ପ୍ରୋସେସ୍‌ରେ କରୁଛେଁ ବୋଲି, ତ ସଭେ ଅଛନ୍। ଆଉ ତାପରେ ଫେର୍ ରାଇସ୍ ଦେଇଦେଲି ତାକେ, ରାଇସ୍‌କେ ଭଲସେ ସ୍ପ୍ରେଡ୍ କରିଦେଲି। ଘିଅ ପକେଇଦେଲି ଟିକେ, ପହେଲା ଲେୟାରରେ ଘିଅ ପକେଇଦେଲି, ଫେର୍ ସେକେଣ୍ଡ ମସଲା ଦେଇଦେଲି, ଫେର୍ ସେକେଣ୍ଡ ଲେୟାର ରାଇସ୍ ଦେଇଦେଲି। ଆଉ ଯେନ୍ କଢ଼େଇରେ ମସଲା ଥିଲା, ହେଥିରେ ବି ମୁଇଁ ଆଉ ଟିକେ ରାଇସ୍ ଦେଇକିରି ଏଟା ମିକ୍ସ ମୁକ୍ସା କରିକରି ସବୁକେ ଦେଇଦେଲି ଏଥିରେ। ତାପରେ ଘିଅ ଟିକେ ସଫିସିଏଣ୍ଟ ଦେଇଦେମା ତାର ଉପରେ। ତାପରେ ଗୁରସ୍ ଟିକେ ପକେଇଦେସି। ଗୁରସ୍ ପକାଲେ ତାର ଫ୍ଲେଭର ପୁରା ବହୁତ ଧରିକି ରଖ୍ସି, ଫ୍ଲେଭରଟା ବଢ଼ିଆ ଆଏସି। ଆଉ ତାପରେ ଟିକେ ଧନିଆ ପତର ଆଉ ଟିକେ ବାଗି ବିରିୟାନୀ ମସଲା ପକାସି। ବିରିୟାନୀ ମସଲା ମୁଇଁ ସବୁ ୟୁଜ୍ କରିଦେଇଥିଲି, ସରିଯାଇଥିଲା ବୋଲେ ଟିକେ ଗରମ ମସଲା ପକେଇଦେଲି। ତାପରେ ତାକେ ସିଲଭର ଫଏଲରେ ପୁରା ଘୋଡ଼େଇ ଦେମା। ଆଲୁମିନିୟମ ଫଏଲରେ ମୁଇଁ ପୁରାପୁରି ତାକେ ଯେନ୍ତା ଏୟାର ନାଇଁ ଯିବା, ହେନ୍ତା ପୁରାପୁରି କଭର କରିଦେଲି ଭଲସେ। ତାର୍ ଉପରେ ଗୁଟେ ଫେର୍ ପ୍ଲେଟ୍‌ଟେ, ବଡ଼୍ ପ୍ଲେଟ୍‌ଟେ ଢାପିଦେଲି, କଭରଟେ। ତାପରେ ହେଇଗଲା ବିରିୟାନୀ ରେଡ଼ି। ଖାଇକେ କେନ୍ତା ଲାଗୁଛେ ବିରିୟାନୀ? ମାଇର ବିରିୟାନୀ ଭଲ୍ ଲାଗୁଛେ? ଆଉ ତମକୁ କେନ୍ତା ଲାଗୁଛେ? ଭଲ୍ ଲାଗୁଛେ? ଇଏ ମା, ନିଜେ ନିଜେ ଖାଇ ଦଉଛେ ଆଜି ସାନୁ ରେ।